ଜୁହାର ମୋର ୟୁଟ୍ୟୁବ୍ ପରିବାର, ସବୁ କେନ୍ତା ଅଛ? I Hope ସବୁ ଖୁବ୍ ଭଲ୍ ଥିବ, ଆମେ ବି ଖୁବ୍ ବଢ଼ିଆ ଅଛୁ। ସ୍ୱାଗତ କରୁଛେଁ ମୋର ଗୁଟେ ସୁନ୍ଦର ବ୍ଲଗ୍ ନେ। ଆଶା କରୁଛେଁ କି ସବକେ ଇ ବ୍ଲଗ୍ଟା ଖୁବ୍ ଭଲ୍ ଲାଗ୍ବା। ତ ଗାଇସ୍, ଆଜି ହଉଛେ ମଙ୍ଗଳବାର ଆରୁ ସଂକ୍ରାନ୍ତି। ତ ମଙ୍ଗଳବାର ସଂକ୍ରାନ୍ତି ଦିନ ମା ମାଣିକେଶ୍ୱରୀ ମନ୍ଦିରକେ ଦର୍ଶନ କରବାର୍ ଲାଗି ମୁଇଁ କେତେବେଲୁ ବାହାରିଛେଁ ନାଇଁ କହନେ, ହେଲେ ଅଟୋ ଖରାପ ହେଇଗଲା। ତାପରେ ହେନ୍ତା ହେଇକରି ପୁରା ରାତିର୍ 7 ବାଜିଗଲା ତକ, 7 ବଜାକେ ଇଟା ଯାଉଛେଁ। ଆର୍ ଇଟା ଯେନ୍ ଦେଖୁଛନ୍ ସ୍କୁଟି ଉପରେ, ଇଟା ହଉଛେ ଚାଦର, ତାପରେ ଟୁଆଲ୍, ଯେନ୍ଟା କି ଥଣ୍ଡା ହେ ମାସ୍ ବହୁତ ହଉଛେ, ତ ଗରିବ ଦୁଖୀକେ ଦେଲେ ନିକେ ପୁଣ୍ୟ ହେବା ବୋଲିକରି ମୁଇଁ ଇଟା ଭାବଲି ଆର୍ ମୁଇଁ ଇଟା ନେଇକରି ଯାଉଛେଁ। କାଏଁ ମା ମାଣିକେଶ୍ୱରୀ ମନ୍ଦିରର ଗେଟ୍ ନେ ନିକେ ଗରିବ ଦୁଖୀ ଖୁବ୍ ଥିସନ୍, ବିକଲାଙ୍ଗ ମାନେ ଥିସନ୍, ବହୁତ ବୋଲେ ଅସୁବିଧା ଲୋକମାନେ ଥିସନ୍। ଆରୁ ଇନେ ମୁଇଁ ଦେଲା ପରେ ଜାନଲି ଯେ ଇନେ ଅସୁବିଧା ଲୋକ ସାଙ୍ଗେ ସୁବିଧା ଲୋକମାନେ ବି ଥିସନ୍, ହେଲେ ସେମାନେ ନିଜର ବିଜନେସ୍ ବି କରୁଛନ୍। ହେଲେ ମୁଇଁ ଆଜି ଫାର୍ଷ୍ଟ ଟାଇମ୍ ଜାନଲି, ଯେନ୍ ବନାଲି ବୋଲିକରି ସୋର୍ ପାଇଲି, ନାଇହେଲେ ମୁଇଁ ସୋର୍ ବି ନାଇଁ ପାଇଥିତି। ମୁଇଁ ଲୋକକେ ଦେଲେ ଦେଇ ଆନସି, ତ ହେନ୍ତା କିଛି ଜଣା ନାଇଁ ପଡ଼େ। କାହାକେ ପଇସା ଦେଇଯାଇସି, କାହାକେ ଖାଇବାକେ ଦେଇଯାଇସି, ବଟ୍ କେବେ ମୁଇଁ କପଡ଼ା କୁପଡ଼ି ନାଇଁ ଦେଇଥି। ଫାର୍ଷ୍ଟ ଟାଇମ୍ ଇଟା ମୁଇଁ ଥଣ୍ଡା ହଉଛେ ବୋଲିକରି ଭାବିକରି ନାୟକ ବାବୁ, ଫୌଜି ବାବୁ ଆରୁ ମୁଇଁ ଇଟା ଭାବଲୁ ଆର୍ ଇଟା ଦେଲୁ। ତ ମା ମାଣିକେଶ୍ୱରୀ ମନ୍ଦିରକେ ଆସଲୁ, ମା ମାଣିକେଶ୍ୱରୀକେ ଦର୍ଶନ କଲୁ। ଦେଖ, ଆର୍ ଦୀପ୍ ଧୂପ୍ ଜାଲଲୁ, ତାପରେ ଭିତରକେ ଗଲୁ, ପୂଜା ପାଠ କଲୁ, କାଏଁ ଭିତରେ ଏଲାଉ ନାଇଁ ସେ ଫୋନ୍। ତ ଇଟା ବାହାରେ ପୂଜା ପାଠ କରି କୁରା ତାପରେ ଦର୍ଶନ କରି କରି ମା ମାଣିକେଶ୍ୱରୀକେ ଆଜି ଗରିବ ଦୁଖୀ ଲାଗି କି ଯେନ୍ ଜିନିଷ୍ ମାନେ ଟିକେ ଆନିଛେଁ, ସେମାନଙ୍କର କାମ୍ ନେ ଲାଗ୍ବା ଆଶା କରୁଛେଁ। ଆରୁ ସେମାନଙ୍କର ଆଶୀର୍ବାଦ ଟିକେ ପାଇବାର୍ ଲାଗି ହିଁ କରୁଛେଁ। ତ ମୋର୍ ସାଙ୍ଗେ ମୋର୍ ଝିଅ ପୁଅ ଆସବାର୍ ଥିଲା, ହେଲେ ସେମାନଙ୍କର ଟାଇମ୍ ହେଇଥିଲା 7 ବାଜିଲାନେ, ଅଟୋବାଲା ଲେଟ୍ ନେ ଆସଲା। ତ ହେଥିର୍ଲାଗି ବୋଲିକରି ସେମାନକେ ନାଇଁ ଆନିନେ, ମୁଇଁ ଜଣେ ଆସିଛେଁ ଆର୍ ମୋର୍ ମାଉସୀ ଆସିଛନ୍। ତ ଦେଖ, ଇଟା ନିକେ ମୁଇଁ ଆକ୍ଚୁଆଲି, ମୁଇଁ ବହୁତ କିଛି କଲେ ବି ମୁଇଁ କେବେ ନିକେ ସୋସିଆଲ୍ ମିଡ଼ିଆରେ ମୁଇଁ ନାଇଁ ଅପଲୋଡ଼ କରେ, ହେଲେ ଫାର୍ଷ୍ଟ ଟାଇମ୍ ମୁଇଁ ଅପଲୋଡ଼ କରୁଛେଁ। ତ ପ୍ଲିଜ୍ ସପୋର୍ଟ କରବେ ଟିକେ। ଏନ୍ତା ଯଦି ସପୋର୍ଟ ମିଲବା ବୋଲେ ଆଗକେ ଯେନ୍ କାମ୍ ଯଦି ଏନ୍ତା କିଛି ସପୋର୍ଟ ଆପଣଙ୍କର ମିଲବା, ଆର୍ କିଛି ଯଦି ହେନ୍ତା ନାଇଁସେ, ହେନ୍ତା ବୋଲେ ନାଇଁସେ, ମୁଇଁ କହୁଛେଁ, ଯଦି ହେଲା ବୋଲେ ଭଗବାନ କୃପାରୁ କାହାର ସାହାଯ୍ୟ କରିପାରିଲି ବୋଲେ ବହୁତ ଖୁସି ଲାଗ୍ବା ମତେ ବି। ତମେ ଦୁଇ ଜଣ ତ? ସେ ଆର୍ ତମେ? କେନେ ଦେମି? ଧର, ଭଲ୍ କରି ଧର, ଓଜନ, ଓଜନ। ଓଜନ କର। ଧର ଏଇଟା। ମାଉସୀ। ନାଇଁ, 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 ଏକ ନମ୍ବରଟା ଏଇଟା। ପୁରା ଏକ ନମ୍ବର। ଆର୍ କିଏ ଜିତେ କେନ୍ତା ନା? ମୋର୍ ମା ଘର ଧନ ଜନ ପରିପୂର୍ଣ୍ଣ ହଉ, ନାନୀ ଧନ ଜନ ପରିପୂର୍ଣ୍ଣ ହଉ, ଶନି ରାହୁ ନବଗ୍ରହ ଶାନ୍ତି ହଉ, ଯେତ୍କି କମାଲେ ସେତ୍କି। ମତେ ବହୁତ ଖୁସି ଲାଗଲା ଏଇ କମା। ଉଠେଇ ନିଏ ବାଟକୁ ଯାଉନି। ତ ଦେଖଲ ଗାଇସ୍, କେନ୍ତା ଆଶୀର୍ବାଦ ଦଉଛନ୍। ଇଟା ଏକା ନିକେ ଜୀବନର ବହୁତ ବଡ଼ ପୁଣ୍ୟ ଜିନିଷ୍ ଅର୍ଜିଲି ମୁଇଁ। ମତେ ବହୁତ ଖୁସି ଲାଗଲା, ଇ ବବା ଏତେ ସୁନ୍ଦର ଆଶୀର୍ବାଦ ଦେଲେ ଯେ ମତେ ବହୁତ ଭଲ୍ ଲାଗଲା। ହେଲେ ଯେତେବେଲେ ନିକେ ମୁଇଁ ଆନିଥିଲି, ବୋଲେ 15-20 ଖଣ୍ଡ, ତ ଟୁଆଲ୍ ଆରୁ ଇଟା ସବୁ ବୋଲେ ଟୁଆଲ୍ ତ ଆନିଥିଲି 20-22 ଖଣ୍ଡ ହେଲେ, କମ୍ବଲ୍ ବି ଆନିଥିଲି। କେନେ ଥିଲେ ଲୋକମାନେ ଆରେ ଏତେ ନି ଏତେ ପିଲା ଛୁଆ ଯେନ୍ ଦେଖୁଛନ୍, ଦେଖ ଗୁଟେ ପିଲା ଛୁଆ ମୋର୍ ପିଲା ନିକେ ମୋର୍ ପଛକେ ପଛ୍ କିନ୍ଦରୁଛେ, ଏନ୍ତା କେତେଟା 10-12ଟା ପିଲା ନିକେ ଧାଇଁ ଆସ୍ଲେ ଆରେ ମତେ ଦେ, ମତେ ଦେ। ମୁଇଁ ବୋଇଲି, ମୁଇଁ ବୁଢ଼ା, ତମମାନେ ତ ବୁଦ୍ଧି ଅଛେ, ସବୁ କିଛି ଅଛେ, ତମେ ପଢ଼ାପଢ଼ି କରବ, ତମେ ଇଟା କାଁ କରବ ବଏଲା କେ ବି ସେମାନେ ନିକେ ବିଲକୁଲ୍ ବି ନାଇଁ ମାନଲେ ନାଇଁ, ଆରୁ ନିକେ ରହେଲେ। ତ ସେମାନେ କମ୍ବଲ୍ ମାନେ ଦେଇଦେଲା କେ ନିକେ ଅଭାବ୍ ହେଲା ଯେ ଦେଖୁଛ, ସେ ଦୁଇଟା ଯେନ୍ ଦେଖୁଛ ଫିକିଦେଲେ ଯେନ୍ ମାଉସୀ। ଆକ୍ଚୁଆଲି ସେମାନକେ କମ୍ବଲ୍ ନାଇଁ ହେଇ ଯେ ସେ ଦୁଇଟା ମାଉସୀ, ଗୁଟେ ମାଉସୀ ତ କିଛି ଅସୁବିଧା ନାଇଁ, ଆଉ ଗୁଟେ ମାଉସୀ ତ ବିଲକୁଲ୍ ପୁରା ଫିକିଦେଲେ, ବହୁତ ମତେ ଖରାପ୍ ଲାଗଲା। ବୋଇଲେ ସେମାନକେ ଦେଖ ସାହାଯ୍ୟ ବି କରବ, ଆରୁ ସେମାନେ ନିକେ ଯଦି ଏଟା କଲେ ଟିକେ ଖରାପ୍ ଲାଗ୍ସି। ହେଲେ ସେମାନେ ଟିକେ ବୁଝବାର୍ କଥା। ମୁଇଁ ବୋଇଲି ଆର୍ ଥରକେ ଆନିଦେମି। ଶୁନ ସେମାନେ ଟିକେ କାଣା କହୁଛନ୍। କାଁ କରବ, ହେଦେ ଆନିଥିଲା ଏଟା। ରଖିଥ, ରଖିଥ। ଟେନସନ୍ ନାଇଁ ନିଅ, ଆନିଦେମି। ଆର୍ ମଙ୍ଗଳବାର ଦିନ ଏଇନେ ଏକା ବସିଥିବ ଯେ ତମେ ଦୁଇଟା ଲୋକକେ ଦିଆହେବା। ଦେଖଲ ତ ଗାଇସ୍, ପୁରା ନିକେ ମାଉସୀ ପୁରା ବିଲକୁଲ୍ ରାଗ୍ ହେଇଗଲେ। ହେଲେ ଇନେ ଯେତେ ନିକେ ମୁଇଁ ଫାର୍ଷ୍ଟ ଯେନ୍ ଦେଖଲ ଯେ ଆମକେ ଅଟକେଇ କରି ମୁଇଁ ଜାଗି ଦେଲି, ସେ ଭଲିଆ ଲୋକ୍ ଆର୍ ସେ ମନ୍ଦିର୍ ଭିତରେ ଯେନ୍ ବସିଛନ୍, ବିଲକୁଲ୍ ନିକେ ଗୋଡ଼ ହାତ୍ ନି ଚାଲବାର୍ ସେମାନେ ଚୁପଚାପ୍ ବସିକରି ସେମାନକେ ଦେଲି। ସେମାନେ ବହୁତ ଖୁସି। ଇନେ ଯେନ୍ ବବା ଥିଲା, ତାକର୍ ହାତ୍ ନାଇଁ ଥି, ଆରୁ ଗୁଟେକର୍ ଗୋଡ଼ ଏଟା ହେଇଥିଲା, ଦେଖ ଇ ବବା ନିକେ ହାତ୍ ଉତି ନାଇଁ ନେ। ଇନେ ଯେନ୍ ଦୁଇଟା ବସିଛନ୍, ଇନେ ଦୁଇ ଲୋକର୍ ବୋଲେ ବହୁତ ପ୍ରୋବ୍ଲେମ୍ ଥିଲା, ଆରୁ ଯେନ୍ଟା ଯେନ୍ ଯାଉଥିଲେ ନା ସେମାନଙ୍କର ବହୁତ ପ୍ରୋବ୍ଲେମ୍ ଥିଲା। ସେମାନକେ ଦେଲାକେ ବହୁତ ଶାନ୍ତି ଲାଗଲା। ମୁଇଁ ସେ ଭଲିଆ ଲୋକକେ ଦେମି ବୋଲି ଭାବିଥିଲି, ହେଲେ ଏମାନେ ପଛେ ବୁଝଲି ଯେ ବିଜନେସ୍ କରସନ୍ ବୋଲିକରି। ଆର୍ ଇ ପିଲା ଦେଖ ଗଡ଼େଇଛେ, ସବୁ ମାନେ ପିଲାମାନେ ପଲାଲେନେ ଗୁଟେ ଗୁଟେ ନେଲେ, ଇ ପିଲାକେ ଲାଷ୍ଟକେ ନି ହେଲା କି ନି ଦେମି ମୁଇଁ। ତ ଇଟା ନିକେ ସେ ପିଲା ବୋଇଲେ, ନାନୀ, ତାପରେ ଦିଦି ଚାଲ ଘିନି ଦେବ ମତେ, କାଣା ଚକୋଲେଟ୍ ଘିନି ଦେବ ବୋଇଲା କିଟା। ଚକୋଲେଟ୍ ଟୁଆଲ୍ ମାନେ ଦେଲି, ତାପରେ ଆର୍ ଚକୋଲେଟ୍ ଘିନି ଦେଇ ଗଲି। ଦେଖ ସେ କାଣା କହୁଛେ, ପାଠ ପୁଠି ପଢୁଛେ କାଣା, ମୁଇଁ ପଚାରିଲେ କାଣା କହୁଛେ ଦେଖ। କେନେ ପଢ୍ସ? ହେଁ? କେନେ? ବାବୁଜୀ। ହଁ, ହଁ, ଦଉଛନ୍, ଦଉଛନ୍। କଥା ଗୁଟେ କହେବି କି ଗାଇସ୍, ଇଟା ମାନେ ଆକ୍ଚୁଆଲି ଗରିବ୍ ଦୁଖୀ ନାଇଁ ସେ, ପିଲାମାନେ ନିକେ ପଢୁଛନ୍, ବାକି ସେମାନେ ରହୁଛନ୍ ଏନ୍ତା କରି ଆର୍ ନିକେ ତାକର୍ ମା ମାନେ ଇଟା ଭୁଲ୍। ହେଲେ ପିଲା ବହୁତ ଇଟା କଲା କି ମୁଇଁ ଖାଇବାରଟା ତାକେ ଟୁଆଲ୍ ଦେଲି, ଯା ଟୁଆଲ୍ ନେ ଆରୁ ଇଟା କର ବୋଇଲି। ଫିର୍ ଖାଇବାରଟା ଲାଗି ମୁଇଁ 10-10 ଟଙ୍କା ଦେଲି ଆରୁ ଚକୋଲେଟ୍ ଚାରିଟା ଘିନିଦେଲି ଆରୁ ଦେଲି। ତ ସେ ସେଟାକେ ବି ତାର୍ ମନ୍କେ ବହୁତ ଖରାପ୍ କଲା ଆର୍ ସେ ଗଲା। ତ ସେମାନେ ନିକେ ଚାହେସନ୍ ଯେ ପଇସା ଦିଅନ୍, ଇଟା ଦିଅନ୍, ସେଟା ଦିଅନ୍, ନେଇ କରି ଫିର୍ ମାନେ ସେମାନେ ମତେ ପାଖର୍ ଲୋକମାନେ ବୋଇଲେ ସେମାନେ ବିକ୍ରି କରସନ୍। ଆର୍ ଯେନ୍ ଆଗୁ ଆଗୁ ଦେଲ ଦୁଇଟା କି ହେନ୍ତା ଟାଇପ୍ର ଲୋକ୍ କି ମନ୍ଦିର୍ ଭିତରେ ଯିଏ ବସୁଛେ ସେମାନକେ ଦେଲେ, ସେମାନେ ବହୁତ ଗରିବ୍, ସେମାନେ କେ ହିଁ ଦେଲେ ଭଲ୍ ବୋଲିକରି ଲୋକମାନେ ମତେ ପଛେ କହେଲେ ଯେ ମୁଇଁ ତାପରେ ନିକେ ମୁଇଁ କାଁ ଜାନିଛେ କି ଫାର୍ଷ୍ଟ ଟାଇମ୍ ଦେଲି, ହେଲେ ଆଗକେ କେବେ ଦେଲେ ହେନ୍ତା ଇଟା କରବି। ହେଲେ ଯାହାକେ ଯେନ୍ଟା ମିଲଲା ଭଗବାନର, ମା ମାଣିକେଶ୍ୱରୀ ସେଟା ଜାନବେ। ତ ଗାଇସ୍, ତାପରେ ସେନୁ ଆସ୍ଲୁ ଆର୍ ଇଟା ନିକେ ଆମେ ଭାଗବତ କଥା ହଉଥିଲା ଆମ ହନୁମାନ ମନ୍ଦିର୍ ନେ। ତ ଇଟା ଜଗନ୍ନାଥର ଭାଗବତ ହଉଥିଲା, ତ ଟିକେ ଇଟା ଦେଖ ଶୁଣଲୁ, ତ ତମେ ମାନେ ବି ସବୁ ଶୁନ। କହିଲେ ତ ପଚାରିଲ, ଆପଣଙ୍କୁ ଗର୍ଭରେ କିଏ ଧାରଣ କରିବ? ଭଗବାନ କଲେ ମା ଆପଣ। ତାହେଲେ ବରଟା କାହାକୁ ମିଳିଲା? ମଣିମା, ମୁଁ ଗର୍ଭରେ ଧାରଣ କରିବି, 10 ମାସ ଗର୍ଭରେ ଧରିବି ମୁଁ, ଜନ୍ମ ଦେବି ମୁଁ, ସ୍ତନ୍ୟପାନ କରିବି ମୁଁ ଆପଣଙ୍କୁ। ଲାଗେ ଶରଣ ହୃଦୟ ବିଶାଲା। ଶ୍ରୀରାମ ଜୟ ରାମ ଜୟ ଜୟ ଜଗନ୍ନାଥ ଭଗବାନ କି। ଜୀବନରେ ଭଗବାନଙ୍କୁ ପାଇବାକୁ ହେଲେ ତ ମୋର୍ ୟୁଟ୍ୟୁବ୍ ପରିବାର, ଇଟା ଥିଲା ଆଜିର୍ ବ୍ଲଗ୍। ତ କେନ୍ତା ଲାଗଲା କମେଣ୍ଟ ନିଶ୍ଚୟ କହେବେ। ଭାଗବତ କଥା ବି ଦେଖିଲେ, କେତେ ଲୋକର ଆଶୀର୍ବାଦ ପାଇଲି, କେତେ ଲୋକର ହୁରା ବି ଶୁଣଲି। ତ କେନ୍ତା ଲାଗଲା ନିଶ୍ଚୟ କମେଣ୍ଟରେ କହେବେ। ଭଲ୍ ଲାଗଲା ତ ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ କରବେ। ଆର୍ ଏନ୍ତା ଭିଡ଼ିଓ ଦେଖବାକେ ଚାହୁଁଛନ୍ ତ ପ୍ଲିଜ୍ ସପୋର୍ଟ କରବେ। ତ ଫିଲହାଲ ଗୁଟେ ମିଲମା ଏନ୍ତା ଭିଡ଼ିଓ ସାଙ୍ଗେ, ସେତେ ଜୟ ଜଗନ୍ନାଥ, ଜୟ ମା ସମଲେଇ, ବାଏ ବାଏ, ଜୟ ଜଗନ୍ନାଥ।